ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ବରପୁତ୍ର ଐତିହ୍ୟ ଗ୍ରାମ ଯୋଜନାର ପହେଲା ଖେପ୍ତି 25 ଜନ୍ ବରପୁତ୍ରଙ୍କୁ ସାମିଲ କରାଯାଇଛେ। ଇଥିର୍ ଭିତରେ ସମ୍ବଲପୁର ଜିଲ୍ଲାର ବୀର ସୁରେନ୍ଦ୍ର ସାଏ, ବରଗଡ଼ ଜିଲ୍ଲାର ଗଙ୍ଗାଧର ମେହେର ଆର୍ ଶହୀଦ ମାଧୋ ସିଂ, କଳାହାଣ୍ଡି ଜିଲ୍ଲାର ଶହୀଦ ରେଣ୍ଡୋ ମାଝୀଙ୍କର ନାଁ ଠାନ୍ ପାଇଛେ। ବରପୁତ୍ରମାନଙ୍କର ଗାଁର ବିକାଶ ଲାଗି ସର୍ବାଧିକ 15 କୋଟି ଟଙ୍କା ଲେଖାଁ ଖର୍ଚ୍ଚା କରାଯିବା। ବରପୁତ୍ରମାନଙ୍କର ଗାଁ ଆର୍ ତାର୍ ଆଖରପାଖର ଇଲାକାନୁ 2ନୁ 3 ଏକର ଜମିନ୍ ଚିହ୍ନଟ କରିକରି ସଂସ୍କୃତି ବିଭାଗକେ ଖୁବ୍ ଜଲଦି ଜନାବାର୍ ଲାଗି ଜିଲ୍ଲାପାଳମାନଙ୍କୁ ଓଡ଼ିଆ ଭାଷା, ସାହିତ୍ୟ ଆର୍ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ନିର୍ଦ୍ଦେଶ ଦେଇଛନ୍। ଗଲାକାଲି ଭୁବନେଶ୍ୱରନୁ ଯୋଜନାର କାର୍ଯ୍ୟକାରିତା ଲାଗି ତିଆର ହେଇଥିବା ରାଜ୍ୟସ୍ତରୀୟ ପ୍ରକଳ୍ପ ପରିଚାଳନା କମିଟିର ପହେଲା ବୈଠକତି ଅଧ୍ୟକ୍ଷତା କରିକରି ମନ୍ତ୍ରୀ ଶ୍ରୀ ସୂରଜ ବରପୁତ୍ର ଆଦର୍ଶ ଆର୍ ମୂଲ୍ୟବୋଧର ପ୍ରଚାର ପ୍ରସାର ଦିଗେ ଇ ଯୋଜନା ବଡ଼ ଭୂମିକା ନେବା ବୋଲିକରି କହିଛନ୍। 2026-27 ଆର୍ଥିକ ବଛରେ ଶିଳ୍ପ ବିଭାଗକେ ମଞ୍ଜୁର କରାଯାଇଥିବାର ବଜେଟ୍ ବିକଶିତ ଓଡ଼ିଶା 2036 ପରିକଳ୍ପନାକେ ବରକସ୍ କରବାର୍ ଦିଗେ ବଡ଼ ଭୂମିକା ନେବା ବୋଲି ଶିଳ୍ପ ମନ୍ତ୍ରୀ ସମ୍ପଦ ଚନ୍ଦ୍ର ସ୍ୱାଇଁ କହିଛନ୍। ଇ ବଛରେ ବିଭାଗ ଲାଗି 1517 କୋଟି 49 ଲାଖ 92 ହଜାର ଟଙ୍କାର ବଜେଟ୍ ଆକଳନ ଉପସ୍ଥାପନ କରାଯାଇଛେ। ଇ ଅର୍ଥ ରାଏଜ୍ୟେ ଶିଳ୍ପର ବିକାଶକେ ତୁର୍ତି କରବା, ପୁଞ୍ଜି ନିବେଶ ବଢ଼ାବାର ସହେତେ ବ୍ୟାପକ ନିଯୁକ୍ତି ସୁଯୋଗ ସୃଷ୍ଟି କରବା ବୋଲି ଗଲାକାଲି ସାମ୍ବାଦିକମାନକୁ ବିଭାଗର ବଜେଟ୍ ବାବଦେ ସୂଚନା ଦେଇକରି ମନ୍ତ୍ରୀ ଶ୍ରୀ ସ୍ୱାଇଁ କହିଛନ୍। ଇ ଅବସରେ ମନ୍ତ୍ରୀ ଯୋଜନା ୱାରି ଖର୍ଚ୍ଚା ବାବଦେ ସୂଚନା ଦେଇଛନ୍। ଅଣୁ, କ୍ଷୁଦ୍ର ଆର୍ ମଧ୍ୟମ ଉଦ୍ୟୋଗ, ଏମ୍ଏସ୍ଏମ୍ଇ କ୍ଷେତ୍ର ଲାଗି ଇ ବଛର ବଜେଟ୍ଥି 762 କୋଟି 78 ଲାଖ 36 ହଜାର ଟଙ୍କାର ଖର୍ଚ୍ଚା ଦାବି ଗଲାକାଲି ବିଧାନସଭାନୁ ଉପସ୍ଥାପିତ ହେଇଛେ। ଇ ବାବଦେ ଗଣମାଧ୍ୟମକେ ସୂଚନା ଦେଇକରି ବିଭାଗର ମନ୍ତ୍ରୀ ଗୋକୁଳାନନ୍ଦ ମଲ୍ଲିକ କହିଛନ୍, ଏମ୍ଏସ୍ଏମ୍ଇ କ୍ଷେତ୍ରର ବିକାଶ ଲାଗି ଇ ବଜେଟ୍ ନୂଆ ମାଇଲଖୁଁଟା ସାଜବା। ନିଯୁକ୍ତି, ରୋଜଗାର, ଆର୍ଥିକ ସମୃଦ୍ଧି ଆର୍ ସାମଗ୍ରିକ ବିକାଶଥି ଏମ୍ଏସ୍ଏମ୍ଇ କ୍ଷେତ୍ର କ୍ରାନ୍ତିକାରୀ ଭୂମିକା ନେବା ବୋଲିକରି ମନ୍ତ୍ରୀ ଶ୍ରୀ ମଲ୍ଲିକ କହିଛନ୍। ପଞ୍ଚସଖା ସେତୁ ଯୋଜନାଥି ରାଜ୍ୟର 23ଟା ଜିଲ୍ଲାର ଭିନ୍ ଭିନ୍ ବିଦ୍ୟାଳୟନୁ ଭିତ୍ତିଭୂମିର ବିକାଶ ଲାଗି 9 କୋଟି 48,678 ଟଙ୍କାର 896ଟା ପ୍ରକଳ୍ପ ମଞ୍ଜୁର କରାଯାଇଛେ। 4000ନୁ ଏତ୍କା ପୁରାତନ ଛାତ୍ରଛାତ୍ରୀ, ବୁଦ୍ଧିଜୀବୀ ଆର୍ ଅନୁଷ୍ଠାନମାନେ ବିଦ୍ୟାଳୟମାନଙ୍କର ଉନ୍ନତି ଲାଗି ଟଙ୍କା ସାହାସ ଦେଇଛନ୍ ବୋଲି ଗଲାକାଲି ଭୁବନେଶ୍ୱରନୁ ହେଇଥିବାର ଯୋଜନାର କାର୍ଯ୍ୟନିର୍ବାହୀ ପରିଷଦଥି ସୂଚନା ଦିଆଯାଇଛି। ବୈଠକଥି କର୍ପୋରେଟ୍ ସାମାଜିକ ଦାୟିତ୍ୱବୋଧ ପାଣ୍ଠିନୁ ମିଳିଥିବାର 54 କୋଟି ଟଙ୍କାଥି ବିଦ୍ୟାଳୟମାନଙ୍କର 134ଟା ମଧ୍ୟାହ୍ନ ଭୋଜନ କକ୍ଷ ତିଆର କରାଯିବାର ପ୍ରସ୍ତାବକେ ଭିଲ୍ ମଞ୍ଜୁରୀ ମିଲିଛେ। ପୁରୀର ବିଶ୍ୱ ପ୍ରସିଦ୍ଧ ରଥଯାତ୍ରା ଲାଗି ଜିଲ୍ଲାପାଳଙ୍କର ଅଧ୍ୟକ୍ଷତାଥି ଗଲାକାଲି ପହେଲା ପ୍ରସ୍ତୁତି ବୈଠକ ହେଇଯାଇଛେ। ବୈଠକଥି ସବୁ ବିଭାଗର ଅଧିକାରୀମାନେ ଯୋଗ ଦେଇକରି ରଥଯାତ୍ରା ଲାଗି ଗୁଟେ ମାଷ୍ଟର ପ୍ଲାନ୍ ତିଆର କରିଛନ୍। ରଥଯାତ୍ରା ଲାଗି ସ୍ୱଳ୍ପ ମିଆଦୀ ଆର୍ ଦୀର୍ଘ ମିଆଦୀ ଯୋଜନା କାର୍ଯ୍ୟକାରୀ କରବାର୍ ଲାଗି ଅବସରେ ଜିଲ୍ଲାପାଳ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦେଇଛନ୍। ସବୁ ଆନୁଷାଙ୍ଗିକ ବ୍ୟବସ୍ଥା ଠିକ୍ ସମୟଥି ସାରବାର୍ ଲାଗି ଜିଲ୍ଲାପାଳ ପରାମର୍ଶ ଦେଇଛନ୍। ପୁରୀ ସମୁଦ୍ର ଖଣିନୁ ଆଏବା 21ନୁ 23 ତାରିଖ ତକ୍ ଫିଟ୍ ଇଣ୍ଡିଆ କାର୍ନିଭାଲ ଆୟୋଜନ କରାଯିବା। କାର୍ଯ୍ୟକ୍ରମଥି ଆଧୁନିକ ସ୍ୱାସ୍ଥ୍ୟ ଚର୍ଯ୍ୟା ସଙ୍ଗେ ଓଡ଼ିଶାର ପାରମ୍ପରିକ କ୍ରୀଡ଼ାର ଗୁଟେ ବରକସ୍ ତାଲମେଲ ଦେଖବାର୍କେ ମିଲବା। ଇ ଅବସରେ ଆଞ୍ଚଲିକ କଳା କୌଶଳର ଭିଲ୍ ପ୍ରଦର୍ଶନ କରାଯିବା। ରାଜ୍ୟ କ୍ରୀଡ଼ା ଆର୍ ଯୁବ ସେବା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜଙ୍କର ଅଧ୍ୟକ୍ଷତାଥି ଗଲାକାଲି ଭିନ୍ ଭିନ୍ ଅଂଶୀଦାର ସଂସ୍ଥାମାନଙ୍କର ସଙ୍ଗେ ହେଇଥିବାର ଗୁଟେ ବୈଠକଥି ଇ ବାବଦେ ନିଷ୍ପତ୍ତି ନିଆଯାଇଛେ। ବିଶ୍ୱସ୍ତରର ସମସ୍ୟାର ସମାଧାନ ବିଜ୍ଞାନ ପ୍ରଯୁକ୍ତି ଦିଗେ ଗଣିତର ଭୂମିକା ସୁରତା କରବାର୍ ଲାଗି ଆଜ୍ ଆନ୍ତର୍ଜାତୀୟ ଗଣିତ ଦିବସ ପାଳନ କରାଯାଉଛେ। ଇତାକେ ପାଏ ଦିବସ ବୋଲିକରି ଭିଲ୍ କୁହାଯାଏସି। ଗଣିତର ଗୁରୁତ୍ୱପୂର୍ଣ୍ଣ ସଂଖ୍ୟା ପାଏର ମୂଲ୍ୟ ପାଖାପାଖି 3.14 ହେଇଥିବାନୁ ବଛରର 3 ମାସର 14 ତାରିଖକେ ଇ ଦିବସ ଭାବେ ବଛାଯାଇଛି। 2019 ମସିହାନୁ ମିଳିତ ଜାତିସଂଘ ତରଫୁ ଆନ୍ତର୍ଜାତୀୟ ଗଣିତ ଦିବସ ପାଳନ କରାଯାଇ ଆସୁଛେ। ନୂଆଦିଲ୍ଲୀ ଜବାହରଲାଲ ନେହେରୁ ଷ୍ଟାଡିୟମନୁ ଗଲା କାଏଲ୍ ଠାନୁ ଓଡ଼ିଶା ପର୍ବ 2026 ମୂଲ ହେଇଯାଇଛି। ଇ ଅବସରେ ଓଡ଼ିଶାର ସମୃଦ୍ଧ ସଂସ୍କୃତି ଆର୍ ପ୍ରାକୃତିକ ସୌନ୍ଦର୍ଯ୍ୟକେ ବିଶ୍ୱ ଦରବାରନୁ ପ୍ରସ୍ତୁତ କରାଯିବା। ଉଦ୍ଘାଟନୀ ଉତ୍ସବଥି ଓଡ଼ିଶାର ପାରମ୍ପରିକ ସଙ୍ଗୀତ, ନୃତ୍ୟ ଆର୍ ଜୀବନ୍ତ ଐତିହ୍ୟର ପ୍ରଦର୍ଶନ କରାଯାଇଥିଲା। କାର୍ଯ୍ୟକ୍ରମଥି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ, କେନ୍ଦ୍ର ସଂସ୍କୃତି ମନ୍ତ୍ରୀ ଗଜେନ୍ଦ୍ର ସିଂ ଶେଖାୱତ ଯୋଗ ଦେଇଥିଲେ। ସମ୍ବଲପୁର ଜିଲ୍ଲାନୁ ଗ୍ରୀଷ୍ମ ପ୍ରବାହର ଠିକ୍ ଭାବେ ମୁକାବିଲା ଲାଗି ଗଲାକାଲି ଜିଲ୍ଲାପାଳ ସିଦ୍ଧେଶ୍ୱର ବଳିରାମ ବୋନ୍ଦାଙ୍କର ଅଧ୍ୟକ୍ଷତାଥି ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛେ। ଇ ବଛର ମାର୍ଚ୍ଚନୁ ଜୁନ୍ ମାସ ଭିତରେ ଖରା ଆର୍ ଅଂଶୁଘାତର ମୁକାବିଲା ଲାଗି ସଚେତନତା ଆର୍ ସତର୍କତା ପଦକ୍ଷେପ ନେବାର୍କେ ସବୁ ବିଭାଗର ଅଧିକାରୀମାନଙ୍କୁ ଜିଲ୍ଲାପାଳ ପରାମର୍ଶ ଦେଇଛନ୍। ସୁବର୍ଣ୍ଣପୁର ଜିଲ୍ଲାସ୍ତରୀୟ ପିଏମ୍ ଶ୍ରୀ ଉତ୍ସବ ଗଲାକାଲି ସୋନପୁର ବ୍ଲକ ଡୁଙ୍ଗରିପାଲି କୁଶଳେଶ୍ୱର ଉଚ୍ଚ ବିଦ୍ୟାଳୟନୁ ହେଇଯାଇଛେ। ଜିଲ୍ଲା ଶିକ୍ଷାଧିକାରୀଙ୍କର ସଭାପତିତ୍ୱ ଥି ହେଇଥିବାର ଉତ୍ସବ ଥି ଜିଲ୍ଲାପାଳ ଡକ୍ଟର ନୃପରାଜ ସାହୁ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଜାତୀୟ ଶିକ୍ଷା ନୀତି ସହିତ ସାମ୍ପ୍ରତିକ ଶିକ୍ଷା ବ୍ୟବସ୍ଥା ବାବଦେ ବୁଝେଇଥିଲେ। ଏଛିନିର ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।